ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଦେଖୁନ୍, ଇଟା ସକାଲର୍ ଇଟା ଟାଇମ୍ ହେଇଯାଇଥିଲାନ, 10 ବଜି ଯାଇଥିଲାନ ବୋଲୁନ୍। ଆଉ ସିଆଡ଼େ ମୋର୍ ଭାତ୍ ଫେର୍ ହେଇଯାଇଥିଲାନ। ଆଉ ଭାତ୍କେ ହେଟା ଉତରେ ଉତରା ଦେଲି। ଆଉ ଇଟା ମୁଇଁ ଦେଖୁନ୍ ବାହାରକେ ଟିକେ ଘସି ଘୁସା ଦଉଛେଁ। ଆଉ ଜଲ୍ଦି କରି ଘସି ଘୁସା ଦେଲେ କିନି ଶୁଖ୍ସି। ଆଉ ଇଠାନେ ତ ଖରା ବାଜେନି ବୋଲୁନ୍, ବେଲେ ହେଥିର୍ଲାଗି ମୁଇଁ କିନି ଜଲ୍ଦି କରି ଟିକେ ଇଟା ଘସି ଦଉଛେଁ। ଆଉ ଗଦା ଗୁଡ଼ା କରି ସାରଲେ ମୁଇଁ ତୁନ୍ ତୁନାଟା ରାନ୍ଧ୍ମି ବୋଲୁନ୍। ହେଥିର୍ଲାଗି କିନି ଆଗୁନୁ ଭାତ୍କେ ମୁଇଁ ଆଗୁନୁ ବସି ଉତରେଇ ଦେଲି ବୋଲୁନ୍। ତ ଇଟା କେତେ ଦିନୁ ନି ଘସିଥାଇନ, ବେଲେ କିନି ଇଟା କେନ୍ତା ହେଇଯାଇଥିଲାନ ଜାଗା ଗୁଡ଼ାକ, ବେଲେ କିନି ଟିକେ ଭଲ୍ କରି ଘସି ଦେସି ବୋଇଲି। ଆଉ ଖଟ୍ଟା ଟିକେ ଜହରକେ ଦେଇକରି ମୋଟା କରି ଘସି ଦଉଛେଁ। ଆଉ କାଲିକା ତ ହଉଛେ ମକର ସଂକ୍ରାନ୍ତି, ବେଲେ କିନି କାଲିକା ସକାଲୁ ଘସିଲେ କିନି ନି ଶୁଖେ, ବେଲେ ହେଥିର୍ଲାଗି ଆଏଜ୍ ଠାନୁ ଘସି ଦଉଛେଁ। ଆଉ ଆଜିକା ବାପା ଫେର୍ ଆସ୍ବେ ମୋର୍। ତ ଇଟା ତାପରେ ସେନୁ ଖାଇବେ ଆଉ 1:30 ବଜେ ବସ୍ ଅଛେ, ଆଉ ବସ୍ ଥି ଆସ୍ବେ ସେ। ଆଉ ଏଛିନି ତାକର୍ ଦିହେଁ ଭଲ୍ ନିନ କିନି, ବେଲେ ଗାଡ଼ି ଘୋଡ଼ା ଥି ଆଏବାର୍ ଲାଗି କିନି ତାହାକୁ ନି କରୁନ୍ ବୋଲୁନ୍, ବସ୍ ଥି ଆସ ବୋଇଲୁଁ ଆମେ। ସ୍କୁଟି ଥି ଆସ୍ବି କହୁଥିଲେ ଯେ କି ନାଇଁ ବୋଇଲୁଁ, ବସ୍ ଥି ଆସ ବୋଇଲୁଁ। ତାକର୍ ଦିହେଁ ଫେର୍ ହେନ୍ତି କିରି ଭଲ୍ ନିନ। ବେଲେ ଦେଖୁନ୍, ଇଟା ମୁଇଁ ଗାଧେଇ ବୁଡ଼ି କିରି ଫେର୍ ପଲେଇ ଆଇଲିନ। ଆଉ ଇଆଡ଼େ ଦେଖୁନ୍, ମୁଇଁ ତୁନ୍ କାଣା ରାନ୍ଧ୍ବି ବୋଇଲି, ଆଉ କିନି ଲେଟ୍ ଫେର୍ ହେଇଯାଇଥିଲାନ। ବେଲେ କିନି ଇଟା ଦେଖୁନ୍, ମୁଇଁ କୁବି, ଆଲୁ, ଚନା, ମଟର୍ କରି ସବୁ ସନ୍ତୁଲି ଦଉଛେଁ। ଆଉ ଯେନ୍ଟା କିନି ଜଲ୍ଦି କି ଟିକେ ହେବା ବୋଲିକିରି ଭାବ୍ଲି, ସେଟା ଜଲ୍ଦି କରଛେଁ। ଆଉ ଇଟା ମୁଇଁ ସିଆଡ଼େ ଶାଗ୍ ଫେର୍ ଖଡି ସାରି ଦେଇଥିଲିନ ବୋଲୁନ୍, କୁବି ଶାଗ୍ ଟିକେ ରାନ୍ଧି ଦେଇଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ କୁବି ଟମାଟର୍ ଲଗେଇ ଦଉଛେଁ ଇଟା। ଆଉ ଟିକେ ଇଟା ଟିକେ ଝୁଲଝୁଲିଆ ବାଗି ରଖିଥିବି, ଭାତେ ଯେନ୍ତା ସାନିକିରି ଖାଇ ହେବା ବୋଲୁନ୍। ଆଉ ଏନ୍ତା କଲେ ବି କିନି ବଢ଼ିଆଁ ଲାଗ୍ସି, ସବୁରେ ତରକାରୀ ବି ଖାଇ ଖାଇ ଭଲ୍ ଲାଗେ। ତ ଇଟା ମୁଇଁ ଏନ୍ତା କରି ବନେଇ ଦଉଛେଁ। ଆଉ ସବୁ ଏନ୍ତା ମିଶେଇକିରି ବନାଲେ କିନି ବଢ଼ିଆଁ ଲାଗ୍ସି କୁବି ଚନା କରିକିରି। ତ ଇଆଡ଼େ ଦେଖୁନ୍, ମୋର୍ ଟମାଟର୍ ବି କେତେ ସୁନ୍ଦର୍ ପୁରା ହେଇଗଲାନ। ଆଉ ଇଟା ହେଇଗଲେ ହେଇଯିବା ଶାଗ୍, ଆଉ ଏନ୍ତା କୁବି ଟମାଟର୍ ଥିନ ଖାଇଦେମୁ। ତ ଦେଖୁନ୍, ଇଟା ମୋର୍ ତୁନ୍ ପାଏନ୍ ଟିକେ ଫିର୍ ଦେଇଦେଲି। ଇଟା ଟିକେ ଝୁଲଝୁଲିଆ ବାଗିର ଇଟା ଫୁଟ୍ବା ବେଲେ ସାନି ସୁନା କରି ଖାଇବା ବୋଲୁନ୍। ତ ଇଟା ଦେଖୁନ୍, ହେଇଗଲା ରେଡ଼ି ମୋର୍ ତୁନ୍। ଆଉ ଧନିଆ ପତର୍ ଟିକେ ଦେଇଦେଲି। ଆଉ ଏଛିନ୍ ଧନିଆ ପତର୍ ଟିକେ ଦେଲେ ଯେନ୍ ତୁନ୍ ଥି କିନି ବଢ଼ିଆଁ ଲାଗୁଛେ, ଟେଷ୍ଟି ଲାଗୁଛେ। ତ ଦେଖୁନ୍, ହେଇଗଲା ରେଡ଼ି ମୋର୍ ତୁନ୍। ଏଟା ରାନ୍ଧି ବାଢ଼ି ସାରି ଦେଇଥିଲିନ। ଆଉ ଧନକେ ଇଟା ଆଜିକା ମୁଡ଼େ ସାମ୍ପୁ ଟିକେ ଦେଇ ଦେଇଛେଁ ବୋଲୁନ୍ ଇଟା, ବେଲେ ତାର୍ ବାଲ୍ଟା କିନି ଶୁଖ୍ଲାନ ଆଉ କିନି ମତେ କେତେ ଥର କହୁଛେ କି ମୁଡ଼େ କୁରି ଦିଅ ବୋଲିକିରି। ତ ଏଟା ତାର୍ ବାପା ଘରେ ବି ନି ଗାଧେଇଥେନ, ଆଦିତ୍ୟ ବି ନି ଗାଧେ, ଆଉ ଧନକେ ଏଟା ମୋର୍ ସାଙ୍ଗେ ଗଧେଇ ଦେଲି ବୋଲୁନ୍, ମୁଡ଼୍ ମୁଡ଼ା ଛଡ଼େଇକିରି। ଆଉ କେତେ ଦିନ ତାର୍ ମୁଡ଼େ ଏଇ ଥଣ୍ଡା ଲାଗି କିନି ମୁଡ଼େ ସାମ୍ପୁ ପିନ୍ଧେଇ ଦଉଥି ତାର୍, ବେଲେ ଆଜିକା ଏଟା ସାମ୍ପୁ ଟିକେ ଦେଇକିରି ଛଡ଼େଇ ଦେଇଛେଁ ବୋଲୁନ୍। ଆଉ ବହୁତ୍ ଟି ଜର୍ ହେଇଯାଇଛେ ପୁରା ଦେଖୁନ୍, ପୁରା ତରସର୍ ତାର୍ ବାଲ୍କେ କୁରୁଛେଁ ଆଉ ଚଉଛେ ବୁଲଛେ ମତେ ଏଟା। ଆଉ ଛୁଆ ଲୋକ୍ ଏ କିନି ଗୁଲଗୁଲା ଲାଗ୍ସି ଫିର୍, ବେଲେ ର ବେଟା, ମୁଇଁ କଲେ କଲେ କରିଦଉଛେଁ ବୋଲୁଛେଁ ଏଟା ତାହାକେ। ଆଉ ଏଟା ଦି ଭାଗ କରିକିରି ବାଲ୍କେ ଛଣଉଛେଁ ବେଲେ କିନି ହସି ପକଉଛେ ସେ। ତ ଦେଖୁନ୍, ବାଲ୍ ଫେର୍ ଏନ୍ତା ହେଇଗଲାନ ଆଉ ଛଣେଇ ଦେଇଛେଁ ତେଲ୍ ଦେଇ, ଇଟା ସାମ୍ପୁ ଟିକେ ଦେଇକିରି ବେଲେ କିନି ପୁରା କେତନି ଜଟ୍ ବାଗିର୍ ହେଇଯାଇଛେ। ତ ତାକେ ଏନ୍ତା କଲେ କଲେ ବସିତା, ମୁଇଁ ଧୀରେ ଧୀରେ କରିଦଉଛେଁ ବୋଲୁଛେଁ ଏଇଟା। ଆଉ ଏନ୍ତା କରି ଛଣେଇ ଦଉଛେଁ ଦେଖୁନ୍। ଆଉ ସେ କିନି କିର୍ଲଉଛେ ଏଟା କା କା, ଚଉଛେ ବେଲେ ଟିକେ, ବେଲେ ଏନ୍ତା କରି କଲେ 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 ଛଣେଇ ଦଉଛେଁ ବୋଲୁନ୍। ଆଉ ଦୁଇ ଭାଗ କରିକି ବାଲ୍ ଏନ୍ତା କରିକି ଛଣାଲେ କିନି ଜଟ୍ଟା ଠିକ୍ ଛାଡ଼୍ସି, ନାହେଲେ କିନି ହୁଏନି। ତ ଏଇଟା ଦେଖୁନ୍, ତାହେଲେ ତାକେ ଇଟା ଚୁଟି ଚୁଟା ବି ବନେଇଦେଲିନ। ଆଉ କେତେ ଦିନୁ ମୁଡ଼୍ ନି ଛଣେଇ ଯେ କିନି ତାକେ ଟିକେ ସଫା ଲାଗୁଥିବା, ଭଲ୍ ଲାଗୁଥିବା ପୁରା। ସବୁଦିନ ତେଲ୍ ମାଖୁଛେ ଆଉ ମୁଡ଼େ ନି ଗାଧୁଥି, ଶୀତ୍ ମାସେ ନି ଛଣଉଥି। ବେଲେ କିନି ଇଟା ତାକେ ଦେଖୁନ୍, ଇଟା ଏନ୍ତା କୁରି କୁରା ଦଉଛେଁ। ଆଉ ଆଜିକା ଖୋପା ନି କରେଁ ବେଟା, ସବୁ ମୁଡ଼୍ ଛଣେଇଛେଁ ବୋଇଲି ବେଲେ ହଁ ବଏଲା। ଆଉ ଏନ୍ତା କି ତାକେ କୁରି ଦଉଛେଁ। ଆଉ ଛୁଆ ବେଲେ ବି ଏନ୍ତା କୁରି ଦଉଥିଲି ତାକେ, ଯେତେବେଲେ ଜହ ବାଲ୍ ନି ଥାଇ ବୋଲୁନ୍, ଏନ୍ତା କରି ଦଉଥିଲି। ବେଲେ କିନି ଇଟା କେନ୍ତା ବନେଇଛ ବୋଲୁଥିଲା, ବେଲେ ମୁଇଁ ଆଗୁ ତତେ ଏନ୍ତା କରି ଦଉଥିଲି ବେଟା ବୋଇଲି ବେଲେ ହଁ ବଏଲା। ଆଉ ଏଛିନି ଜହ ବାଲ୍ ହେଇଗଲାନ ଯେ କିନି ଏନ୍ତା ଚୁଟି କଲେ କିନି ଗାଏକେ ଭିତ୍କେ ଦେସି, ଅଙ୍ଗନବାଡ଼ି ଯାଏସି ବେଲେ ବାଲ୍ ବୁଲା ସବୁ ବାହାରି ଯାଇଥିସି କିନି, ବେଲେ ହେଥିର୍ ଲାଗି ମୁଇଁ ଖୋପା କରି ଦଉଛେଁ ସବୁବେଲେ। ବେଲେ କିନି କାଲିକା ଯାତ୍ରା ଏ, ବେଲେ କିନି ମୁଡ଼୍ ଛଣେଇଛେଁ ବେଲେ ଖୋପା କରିବି ବେଲେ ବାଲ୍ଟା ଫେର୍ ଏନ୍ତା ଖୋପା କଲେ ଯେନ୍ତା କଲେ ବାଲ୍ଟା ଟିକେ ଟେଢ଼ୋ ମେଢ଼ୋ ହେଇଯାଏସି, ବେଲେ ଫିର୍ ବାଲ୍ଟା ଏନ୍ତା ହେଇଯିବା ବୋଇଲି, ଆଉ ଏଟା ମୁଇଁ ଖୋପା ତାକେ ନାଇଁ କରି ଏଟା ଦେଖୁନ୍। ଆଉ ଏଟା ତାକେ ମୁଇଁ ଟିକା ପାଉଡର୍ ଟିକେ ମଖେଇ ଦଉଛେଁ। ଆଉ ଇଟା ତାକେ ବି ଭାତ୍ ଯୁଟେ ମୁଇଁ ଖୁଏଇଦେଲିନ, ଗାଧଲା ଆଉ ଭାତ୍ ଖୁଏଇଦେଲି। ଆଉ ସିଆଡ଼େ ତାର୍ ବାପା ଆରେ ନୁହେଁ ଗାଧନ୍, ସିଆଡ଼େ ସେ ଟାଙ୍କି ଟୁଙ୍କା ମୋର୍ ସଫା କରୁଛନ୍। ବନ୍ଦ ହେଇଯାଇଛେ। ଯିବ୍ ନି, ଯିବ୍ ନି। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ରାନ୍ଧି ବାଢ଼ି ସାରିଦେଲିନ। ଆଉ ଧନ ଫିର୍ ଭାତ ଖାଇ ସାରିଦେଲାନ। ହଁ, ଧନ ବି ଖାଇ ଖୁଆ ସାରିଦେଲାନ। ଆଉ ଆମର ଆଦିତ୍ୟ ଗାଧୁଛେ, ତାର୍ ବାପା ଫିର୍ ନେହା ଗାଧନ୍ ତେଲ୍। ତ ଏଛିନି ବାପା ଆସୁଛନ୍ ଆମର୍, ମୋର୍ ବାପା ବୋଲୁନ୍, ଆଉ 4 ବଜକି ଇଟା ପହଞ୍ଚିବେ, ବସ୍ ଥି ଆଉଛନ୍। ଆଉ ଧନ ଯିବା ଏଇଟା ନେଇ ତାର୍ ବାପା ସାଙ୍ଗେ, ରେଡ଼ି ହେଇଗଲାନ ନା ବେଟା? ଦେଖିଦେ, ବାବୁକେ ଟିଟି ଫିର୍ ମକେଇ ଦେଲିନ। ଆଉ ଏଇଟା ମୁଡ଼ ବି କରିଦେଇଛେ ନା ବେଟା? ଯିବେ, 4 ବଜକେ ବସ୍ଟା ପହଞ୍ଚିବା ବୋଲୁନ୍। ଆଉ ଭାଲ୍ ନେଇଛି। ଆଉ କାଲ୍‌କେ ଆମର୍ ରିଙ୍କୁ ଘରେ ଆସ୍‌ବେ, ରିନୁ ଆଉ ଆମର୍ ରିଙ୍କୁ ଘରେ, ମୋର୍ ଭାଇ ଘରେ ବୋଲୁନ୍। ତାପରେ ମକର ଦିନ ଯିମୁ ବେଲେ, ଆଉ ଏଇଟା ବାପା ଆଜିକା ଏଇଟା ଆସୁଛନ୍। ତ ଫିର୍ ଦେଖୁନ୍, କଣ୍ଟିନ୍ୟୁ କର୍ମା ଫିର୍ ଭିଡ଼ିଓକେ। ତ ଏଟା ଦେଖୁନ୍, ଟାଇମ୍ ଫିର୍ ହେଇଯାଇଥିଲାନ, 4:30 କେତେ ହେଇଯାଇଥିଲାନ ବୋଲୁନ୍। ଆଉ ଧନକେ ଏଟା ଟାକିଥିଲା ଦାଦାକେ ନେଇଯିବି ବୋଲିକିରି, ମୋର୍ ବାପା ଆସିଗଲେନ ଏଇଟା ଦେଖୁନ୍। ଆଉ ଏଟା ତାର୍ ବାପା କିନି ଗାଧି ବୁଡ଼ିକିରି ଖାଇଲେ କି ଏଟା ଟାଇମ୍ ଫିର୍ ହେଇଯାଇଥିଲାନ ପୁରା, ଆଜିକା ବହୁତ୍ ଲେଟ୍ ହେଇଗଲା ଆମର୍ ଖାନା ପିନା ବୋଲୁନ୍। ବେଲେ ଖାଇସାରିଲେ କି ସେ ଗଲେ ନେଇ। ଆଉ ମୁଇଁ ଇଆଡ଼େ ଖୁରିନା ମଜା କୁସା କଲି ତ ବାପା ଫିର୍ ପଲେଇ ଆଇଥିଲେନ ଏଇଟା। ଆଉ ଦେଖୁନ୍, ଏଇଟା ନୂଆ ଜୁତି ଶାଢ଼ୀ ଫିର୍ ବାବୁ ଲାଗି ଆନି ଦେଇଛନ୍ ଆମର୍ ଧନ ଲାଗି। ଆଉ ଆସ୍ଲା କି କିନି ବାପା ଆସ୍ଲେ କି ଇଟା ପିନ୍ଧି ପକାଲା ସାଙ୍ଗେ ସାଙ୍ଗ୍। ତାକେ କେତେ ଖୁସ୍ ଲାଗୁଛେ ଯେ କିନି କହନି। ଆଉ କିନି ଇଟା ଟିକେ ଚିପା ପାଖି ହେଇଯାଉଛେ ବୋଲଛୁଁ, ଘୁଚେଇ ଦେମା ବେଟା, ଭଲ୍ ଫିର୍ ନୂଆଟା ଆନିଦେବେ ଭଲ୍ଟା ବୋଲଛେଁ ବେଲେ କି ନାଇଁ ବୋଲଛେ, ପିନ୍ଧବି ବୋଲଛେ ବେଲେ କିନି ବାପା କହୁଛନ୍ ଥାଉ, ପିନ୍ଧବା ବେଲେ ପିନ୍ଧୁଥାଉ, ନି ଘୁଚୁଁ ବୋଲଛନ୍। ଛୁଆର ସଉକ୍ ଗୁଟେ କିନି ବେଲେ କିନି ତାକେ କେତେ ଖୁସ୍ ଲାଗୁଛେ ନୂଆଟା ଗୁଟେ ପିନ୍ଧଛେ ଯେ। ବେଲେ ଇଟା ଦେଖୁଛୁଁ ବାପାର୍ ପାଖେ ଏନ୍ତା ବଇଛେ ଯେ। ଆଉ ତାକୁ ନେଇଯିବି ବୋଲିକିରି କିନି ସକାଲୁ ନୁ ବାହାରିଛେ, ଦାଦା ଆସ୍‌ବେ ବେଲେ ଯିମା ବସ୍ ନିକେ ବୋଲିକିରି। ଆଉ ଆମର୍ ଆଦିତ୍ୟ ବି କିନି ଏନ୍ତା ହଉଥିସି, ଖୁସି ହଉଥିସି, ତାକେ ନି ଯା, ବାପା ଯାଇକିରି ଆନି ଆଇବେ ନ ଦାଦାକେ ବୋଇଲି ବେଲେ କିନି ନାଇଁ ବଏଲା। ଆଉ ଦୁଇ ଭାଇ ଯାଇଥିଲେ ନେଇ ବୋଲୁନ୍, ତାର୍ ବାପା, ଆଦିତ୍ୟ ଆଉ ଆରବ କରି ତିନି ଜଣ। ଆଉ ଇଟା ଦେଖୁନ୍, ରାତି ଲାଗି ମୁଇଁ ଖାନା ଇଟା ବନଉଛେଁ। ଆନିଥିଲେ ତାର୍ ବାପା ଟିକେ ଇଟା ଚିକେନ୍, ତ ଇଟା ଚିକେନ୍‌କେ ଟିକେ ମୁଇଁ ରାନ୍ଧି ଦଉଛେଁ। ଆଉ ବାପା ତ ରୁଟି ଖାଇବେ, ବେଲେ ଆମର୍ ଲାଗି ଭାତ୍ ରାନ୍ଧିଛେଁ ମୁଇଁ। ତ ଆଉ କିଛି ବି କରିନି, ଚିକେନ୍ ଆଉ ଭାତ୍ କରି ଆମେ ଖାଇଦେମୁନ। ଆଉ ବାପା ଲାଗି ରୁଟି ଟିକେ ବନେଇଦେବି। ତ ଇଆଡ଼େ ମୁଇଁ ରୁଟି ବନାବାର୍ ଲାଗି ଅଟା ଟିକେ ବି ତାକର୍ ଲାଗି ଚିଟକି ଦଉଛେଁ ଦେଖୁନ୍। ଆଉ ବେଶୀ ଖାଉନି, ତିନିଟା କି ଚାରିଟା କେତେ ଖାଇବେ କିନି, ତାକର୍ ଲାଗି ଟିକେ ବାକି ଖାଲି କରିଦେଇଛେଁ ବୋଲୁନ୍। ତଥାପି କିନି ନି ପାରିଲେ ଖାଇ ବେଲେ ରୁଟି ରହିଯାଇଥିଲା ବୋଲୁନ୍। ତ ଇଟା ମୁଇଁ ଏନ୍ତା କରି ତାକର୍ ଲାଗି ଏନ୍ତା ରଖିଦଉଛେଁ। ଆଉ ଏଛିନି ନି ଖାଏଁ ମୁଇଁ, ପଛେ ବନାବୁ ଗରମ୍ ଗରମ୍, ଏଛିନି ନି ଖାଏଁ ବୋଇଲେ ବେଲେ କିନି ହଁ ବୋଇଲି। ଆଉ ଏନ୍ତା ସବୁ କରି କୁରାକି ରଖିଦେଇଥିଲି ବୋଲୁନ୍। ଆଉ ସିଆଡ଼େ ମୋର୍ ତୁନ୍‌ଟା ବି କିନି ମସଲା ଥି ମୁଇଁ ଚିକେନ୍‌କେ ଟିକେ କଷି ଦଉଛେଁ। ଆଉ ଦେଖୁନ୍, କଷା ଫିର୍ ହେଇଗଲାନ ପୁରା। ଆଉ ଏନ୍ତା କଷି କଷିକି କଲେ ପୁନି ଭଲ୍ ଲାଗ୍ସି। ସେନୁ ମୁଇଁ ଇଟା ପାଏନ୍ ଟିକେ ଦେଇଦେବି। ଆଉ ଟିକେ ଏନ୍ତା ଝୋଲ୍ ବାଗି ରଖ୍ମି ବୋଲୁନ୍, ଭାତେ ଖାଇବାର୍ ଲାଗି ଫିର୍, ଆଉ ରୁଟି ଥି ଫିର୍ ଖାଇବେ। ଆଉ ଭଜା କଲେ କିନି ଦାଏଲ୍ ଦୁଲା ରାନ୍ଧିଥିଲେ ଠିକ୍ ହେସି ବେଲେ ଦାଏଲ୍ ତ ରାନ୍ଧିନି ମୁଇଁ। ତ ଇଟା ଦେଖୁନ୍, ପାଏନ୍ ଟିକେ ଦେଇଦେଲି ଫିର୍। ଆଉ ହେଇଗଲା ମୋର୍ ଚିକେନ୍ ଫିର୍ ଦେଖୁନ୍ ରେଡ଼ି। ଆଉ ମସଲା ଟିକେ ଜହ ଟିକେ ହେଇଯାଇଥିଲା ବୋଲୁନ୍, ମସଲା ଜାନି ନି ପାରିଲି ଟିକେ, ହେଲେ ଟିକେ ବେଶୀ ହେଇଗଲା ମସଲା, ନାହେଲେ ବହୁତ୍ ଟେଷ୍ଟି ଥିଲା। କାଁ କରୁଛୁ? ପାଉଡର କାହିଁ ନଉଛୁ? ନି ନେ। ଦିଶୁଛି ଗୋ ବାପା? ହେଁ? ଦିଶୁଛି। ଦର୍ପଣ ଚଷମା ପିନ୍ଧେ ଦିଶୁଛି। ମୁଇଁ ଚଷମା ନାଇଁ ଲଗାଏ, ଦେଖ। କିନ୍ତୁ ଏ ବ, ବ, ବ। ଇ ଦେଖ, ଦେଖ, ପାଉଡର ପକା। ସାଇକେଲ କେନ୍ତି ପକେଇଛୁ? ସାଇକେଲ ମୁଣ୍ଡା। ସାଇକେଲ ମୁଣ୍ଡା। ଯେ ରେ ଅଲଗେ ଦେ ବେଟା, ଏନ୍ତା ନି ପକଉନ୍। ଇଧର ପାଉଡର ମଖା ଦେଖ ରେ, ମାମୁଁ ନି ପାରେନ। ଇଧର ପାଉଡର ମଖା ଦେଖ। ଦିଦି ଦେଖ ତ ଟିକେ। ଇଦି ଦେଖା ଟିକେ। ମୁହଁକେ ଟିକେ ଦେଖା, ତୋର ପାଉଡର ମଖା ଟିକେ ଦେଖା। ଏଇଟା ସେ ମେଡିକାଲ ହେସି କି ନି, ଆମର ମେଡିକାଲ ଥିଲା। ତ ଧନ ଏଟା ଦେଖୁନ୍ କେନ୍ତା ପାଉଡର ଫିର୍ ମାଖୁଥିଲା ଯେ। ଆଉ ଏଟା ଏନ୍ତା କରସନ୍ ନ ଛୁଆମାନେ କିନି, ଟିକେ ଔଷଧ ହେଇଯାଏସନ୍ କିଏ ଗୁଟେ ଘରକେ ଆସ୍ଲେ। ଆଉ ବେଶୀ କରି ତ ମାମୁଁ, ଦାଦା ଆଉ କି ନାନୀ ମା ମାନେ ଆସ୍ଲେ ଏନ୍ତା ବେଶୀ ଖୁସ୍ ହେସନ୍। ତ ତ ଧନ ତ ସକାଲୁନୁ ତାକେ ତ ଝୁମରା ହିଁ ନି ଲାଗବାର୍ କି ମୋର୍ ମାମୁଁ ଦାଦା ଆସ୍ବେ ବୋଲିକିରି। ଆଉ ଏନ୍ତା ହେସନ୍ ନ ଛୁଆମାନେ। ତ ଇଆଡ଼େ ଫେର୍ ବାପା ଲାଗି ମୁଇଁ ରୁଟି ବନେଇ ଦଉଛେଁ, ଗରମ୍ ଗରମ୍ ରୁଟି ଟିକେ ତାକର୍ ଲାଗି। ଆଉ ସିଆଡ଼େ ତାର୍ ବାପା ଘରକେ ବି ଦେଇ ଦେଇଛେଁ ଖାଇକି, ଆଉ ମତେ କହିଲେ ତାକୁ ଦେଇଦେ, ଆଉ ମୋର୍ ଲାଗି ଗୁଟେ ଗୁଟେ ବନେଇ ଦଉଥିବୁ ଗରମ୍ ଗରମ୍, ଖାଇବି ନ ବୋଇଲେ। ବୋଇଲେ ଏଇଟା ତାକୁ ବି ବନେଇ ବନେଇ ଏନ୍ତା କରି ଗୁଟେ ଗୁଟେ ଦେଇ ଦଉଛେଁ। ଆଉ ଗରମ୍ ଗରମ୍ ଏନ୍ତା ରୁଟିଟା ବି ଭଲ୍ ଲାଗ୍ସି, ଆଉ ନରମ୍ ପୁରା ଲାଗ୍ସି ଖାଇଲେ। ଆମର୍ ରୁଟି ବେଲ୍ନା ପିଢ଼ା ଦେଖୁନ୍, ଇଟା କେନ୍ତା ବହୁତ୍ ବଢ଼ିଆ ହେସି। ରୁଟି ବେଲି ଫିର୍ ବଢ଼ିଆ ହେସି ଆଉ କର୍ବାର୍ ଲାଗି ବି ବହୁତ୍ ବଢ଼ିଆ ଲାଗ୍ସି। ଆଉ ଇଟା ହଉଛେ ମୋର୍, ଇଟା ଯୌତୁକ୍ରେ ଯେନ୍ ଆନିଛେଁ, ମୋର୍ ବିହା ବେଲର୍ ଇଟା ରୁଟି ବେଲ୍ନାଟା। ଆଉ ଯେନ୍ଟା ହେଲା କିନି ବଢ଼ିଆ ବାହାରିଛେ, ସବୁ ମୁଇଁ ବଢ଼ିଆ ୟୁଜ୍ କରୁଛେଁ। ଆଉ ଇଟା ତ କେତେ ଦିନ୍ ପଲେଇଯିବା ଯେ କହନି। ଇଟା ଯୁଗ୍ ପଲେଇଯିବା ଲେଖେ ଲାଗୁଛେ ମୋର୍। କିଛି ନି ହୋଇ, କେତେ ବଢ଼ିଆ ଅଛେ ନ ଏଛିନି ତକ୍ ବି ଦେଖୁନ୍, 15 ବରସ୍ ହେଲାନ ଆଉ। ତ ଏନ୍ତା କରି ମୁଇଁ ରୁଟି ଦେଖୁନ୍ ବନେଇ ବୁନା ଦେଲି। ଆଉ ଇଟା ସମସ୍ତେ ଖାଇ ପିଇ ସାରିଦେଲୁନ। ଆଉ ମୁଇଁ ଖୁରିନା ବି ମଜା ମସା କରି ସାରିଦେଲିନ। ଆଉ ଧନ ଫିର୍ ଶୁଇ ପଡ଼ଲାନ ବଲୁନ୍। ଆଉ ଆମର୍ ଆଦିତ୍ୟ ଯାଇଛେ ଡ୍ୟାନ୍ସ ଲାଗି। ଆଉ ଏଛିନି ଆଜିକା ରାତି ଡ୍ୟାନ୍ସ ପ୍ରୋଗ୍ରାମ୍ ହଉଛେ। ବେଲେ ସେ ଫିର୍ ଡ୍ୟାନ୍ସ କରବି ବଏଲା, ହେଟା ଭାଗ୍ ନେଇଥିଲା ତାକର୍ ହେନେ। ସେନେ ବେଲେ ଘରେ ସବୁ ଏନ୍ତା ଡ୍ୟାନ୍ସ ମାନେ ବହୁତ୍ ଶିଖ୍ଲା। ଆଉ ଯାଇଛେ ଏଟା ଡ୍ୟାନ୍ସ ଲାଗି ତାର୍, ବେଲେ ନି ଆଇଥେନ ସେ। ବେଲେ ମୁଇଁ ଇଟା ସବୁ ସାରିଲି। ଆଉ ଇଟା କପଡ଼ା ଲତା ସବୁ ଏନ୍ତା ପଡ଼ିଥିଲାନ। କପଡ଼ା ତ ବି ଆଜିକା ଚଉତି ନି ପାରିଲି ବେଲେ କିନି ଇଟା ସବୁ ରଖି ରୁଖା ଦଉଛେଁ। ଆଉ ସିଆଡ଼େ କିନି ବାପା ଆଉ ତାର୍ ବାପା ଆଉ ମୋର୍ ବାପା ଆଉ ଆମର୍ ଆରବ୍ କରି ସେନେ ଶୁଇଛନ୍। ବେଲେ ଇନେ ମୁଇଁ ଭାବୁଛେଁ ଆମର୍ ଆଦିତ୍ୟ ସାଙ୍ଗେ ଆମେ ଦୁଇ ଜଣ ଇନେ ଶୁଇଦେମୁ ବୋଲିକିରି। ଆଉ ଏଟା ସବୁ ସଫାସୁଫି କରିକିରି ଏଟାନେ ଆମେ ଦି ମା ପୁଅ ଶୁଇଦେମୁ ବୋଲୁନ୍। ବେଲେ ଏଇଟା ମୁଇଁ ସବୁ ରଖି ରୁଖା ଦେସି ବୋଇଲି। ଆଉ ଯେନ୍ତି କିନି ବାଟେ ବାହାରେ ଛୁଆ ଗୁଟେ ଥିଲେ କିନି ଝୁମରା ନି ଲାଗେ, ବେଲେ କିନି ତାର୍ ମଦି ଗୁଟେ ମନ୍ଟା ଥିସି। ବେଲେ ମୁଇଁ କେଟା କହିଥିଲି, ମୁଇଁ ନି ଶୁଏଁ, ଚେତିଥିବି, ତୁଇ ଆସ୍ବୁ ବେଲେ କିନି ମତେ ଡାକ୍ବୁ ବୋଲିଥିଲି, ବେଲେ ହଁ ବୋଲିଥିଲା। ବେଲେ ଏନ୍ତା କରି ମୁଇଁ ସବୁ ରଖି ରୁଖା ଦେଇଥିସି ଆଉ ଏନ୍ତା ଟିକେ ଥିବି ବୋଲୁନ୍, ସେ ଆସ୍ଲେ ତକ ଦୁଇ ଜଣ ଏଠାନେ ଶୁଇଦେମୁ ବୋଲୁଛୁଁ। ତ ଫେର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ ସେୟାର କରିଦେବେ, ଆଉ ଯେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଫେର୍ ରହିଲି, ବାଏ।